ହାଇ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡିଓକେ। ତ ଆଜକା ମୁଇଁ ଯାଉଛେଁ ମନ୍ଦିର୍। ଇଟା ଆମର୍ ପୂଜା ସାମାନ ସବୁ ଧୁଇଛେଁ ଏଥି। ଆଉ ଘରୁ ବାହାରିଲିନ, ଇଟା ମୁଇଁ ବାଟେ ଅଛେଁ। ଆମର୍ ଗାଁ ପାଖେ ଗୁଟେ ମନ୍ଦିର୍ ଅଛେ, ଯେନ୍ଟାକି ଗଣପାଟି କହେସୁଁ, ଆମର୍ ପର୍ବତ ଉପରେ ଅଛେ। ତ ଆଗକେ ଦେଖାମା କେନ୍ତା ଅଛେ ସେ ମନ୍ଦିର୍ ଯେ। ଇଟା ଦେଖ, ଏଛେନିର୍ ଭିଉ କେନ୍ତା ଅଛେ, ସୂର୍ଯ୍ୟ ଉଦିକରି ହେତେ ବେଲେ ହେଲେନ। ଆମର୍ ବାଟ୍ କେନ୍ତା ବଢ଼ିଆ ଦିଶୁଛେ, ତରାଦି ସବୁ ଶାଗୁଆ ଶାଗୁଆ ବି ଦିଶୁଛେ, ଖରାଲି କେତେ ସୁନ୍ଦର ଦିଶୁଛେ। ତ ଭିଡିଓରେ ଥାଉନ୍, ଆଗକେ ଦେଖାମା ମନ୍ଦିରରେ କେତେ ଲୋକ୍ ଅଛନ୍, କେନ୍ତା କେନ୍ତା ପୂଜା ପାଠ ଚାଲିଛେ, କେନ୍ତା କେନ୍ତା କରୁଛନ୍। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो यो नः प्रचोदयात्। ॐ भूर्भुवस्सुः तत्सवितुर्वरेण्यं। ହାଇ ଫ୍ରେଣ୍ଡସ୍, ତ ମନ୍ଦିର୍ ନ ତ ପୂଜା ପାଠ ସରଲାନ, ଆଉ ଇଟା ଗୁଟେ ଠାନେ ଇଟା ବାନ୍ଧିଛନ୍ ଦେଖୁନ୍ ପାଏନ୍, ଯେନ୍ଟା କି ଆମର୍ ପର୍ବତ ଉପରୁ ଆଉଛେ। ଆଉ ଇ ପାଏନ୍ ସିଧା ରନ୍ଧା ବଢ଼ା ନିକେ ଯାଉଛେ, ରନ୍ଧା ବଢ଼ା ସବୁ ହଉଛେ। ତ ଇନୁ ପାଇପ୍ ଫିଟିଂ ହେଇଛେ ଇଟା, ପାଇପ୍ ଇଟା ପାଏନ୍ ଯାଉଛେ ଦେଖୁନ୍। ଇନେ ପାଏନ୍ ଆସିକି ଜମା ହଉଛେ, ପୁରା ସେ ପର୍ବତ ଧାରେ ଧାରେ ଆଉଛେ। ଇଟା ମଝା ଦେଖୁନ୍, ଦୁହି ଫାଲେ ପର୍ବତ ଏଇଟା। ତ ମଝା ଧାରେ ଧାରେ ପାଏନ୍ ଆଉଛେ, ଆଉ ପାଏନ୍ ଏଠୁ ବାହାରି କରି ଯେନ୍ ମାନେ ଗୋଡ଼ ହାତ ଧୁଇବେ, ଗୁଧା ବୁଡ଼ା କରବେ, ଏନେ କରି ପାରୁଛନ୍। ଆଉ ହେ ପାଇପ୍ ଥି ଏଟା ପାଏନ୍ ଯାଉଛେ ସିଧା ସେ ରନ୍ଧା ନିକେ। ସେ ରନ୍ଧା ବଢ଼ା ଚାଲିଛେ ଭକ୍ତମାନଙ୍କର ଲାଗି, ଯେନ୍ ମାନେ ଆଉଛନ୍। ଇନେ ବି ମହାଦେବ ବାବାର ପୂଜା ଚାଲିଛେ, ଯେନ୍ଟା କି ଆମର୍ ମହାଦେବ ବାବାଙ୍କର ଘର ପଛଆଡ଼େ। ଉପରକେ ବି ଯିମା, ଟିକେ ଦେଖମା କେନ୍ତା କେନ୍ତା ଅଛେ। ଏଟା ଉପରକେ ଆଇଲିନ, ଯେନ୍ଟା କି ପୂଜା ଚାଲିଛେ। ଇନେ ବି ଓମ୍ ଲେଖା ହେଇଛେ ମହାପ୍ରଭୁଙ୍କର, ପଥରେ ପଥରେ ବନା ହେଇଛେ ସବୁ। ଏଟା ଗଣପାଟି ଆମର୍ ଗଡ଼ଦ୍ୱାର ବଲସନ୍ ଆମେ ଚଢ଼ସୁଁ, ଆମର୍ ପାଖେ ଅଛେ ଏଟା। ଏତେ ଚଢ଼ାନ ଅଛି ଏଟା, ଚଢ଼ିକି ଯାଇଛେଁ ଏଟା ଖଣ୍ଡେ। ସେନେ ଭକ୍ତମାନେ ପୂଜା କରୁଛନ୍, ସେଠି ରନ୍ଧା ବଢ଼ା ଚାଲିଛେ ସେ ମଝାତି। ବାଇକର ସେ ଫାଲେ ନେ ମାଇକ୍ ଫାଇକ୍ ସବୁ ଚାଲିଛେ। ତ ଦେଖୁଁ, ପ୍ରସାଦ ଟିକେ ପାଇକି ଯିମା ବୋଲି ଭାବିଛେଁ, ତ କେତେ ଟାଇମ୍ ହଉଛି। ତ ଏଟା ମହାପ୍ରଭୁ ଆନ୍, ଜୁହାର ସେ ପ୍ରଭୁଙ୍କୁ। ଭଲ୍ ଲାଗଲା। ତ ମୁଇଁ ଅଧା ବାଟକେ ପଲେଇ ଆଇଲିନ ମନ୍ଦିର୍ ନୁ ଇଟା। ଆଉ ଇଥି ଧରିଛନ୍ ସେ ପ୍ରସାଦ, ମିଠା ଭାତ ଆଉ ନଡ଼ିଆ ଯେନ୍ ଫଟେଇଥିଲେ ମନ୍ଦିରରେ। ତ କେନ୍ତା ପ୍ରୋଗ୍ରାମ୍ ହଉଥିଲା ତ ଦେଖିଲେ। ଇଟା ସେ ରାସ୍ତା ଏ, ଜଙ୍ଗଲେ ଜଙ୍ଗଲେ ଯିବାର୍କେ ପଡ଼୍ସି, ଯେନ୍ଟା କି ବାଟ୍ ବନା ହେଇଛେ। ତାର୍ ମାନେ ପୁରା ଭଲ୍ ବାଟ୍ ନିନ, ଲେକିନ୍ ଚଲୁଛେ କାମ୍, ହେତ୍କିଆ ବାଟ୍ ଅଛେ। ଇଟା ଦେଖୁନ୍, ଇଟା ପାଏନ୍ ଉହ୍ଲି ନେଇଯାଇଛେ। ତ ଏନ୍ତା ବାଟେ ଆଜା କରବାକେ ପଡୁଛେ, ପଛକେ ରାସ୍ତା ହେଇପାରେ, ଆଶା ତ ଅଛେ ସେନ୍ତା। ଲୋକ୍ ଲୁକା ଫିର୍ ଟିକେ ଜମୁଛନ୍ ଏନ୍ତା, ଅତି ବେଶୀ ନାଇଁ କି ଅତି କମ୍ ନାଇଁ। ଗାଁର ମନ୍ଦିର୍ ଏ, ଭିତରେ ଟିକେ ଜଙ୍ଗଲର ଅଛେ ବୋଲି ଟିକେ କମ୍ ଲୋକ୍ ଜମୁଛନ୍। ତ ଏଛେନି ଭିଡିଓ ତ ଏତେ ଥି ରଖମା। ବେଲୋ କାଁ ପ୍ରୋଗ୍ରାମ୍ ହେବା କି କାଣା ଦେଖେଇ ପାରମି କି ନାଇଁ କହି ନାଇଁ ପାରେ, କେନ୍ତା ବେଲେ ବାଦଲ ତ ବହୁତ ଉଡୁଛେ, ବର୍ଷା ବି ପୁଟପାଟ କରୁଛେ। ତ ଭିଡିଓକେ ଏନେ ରଖମା ଆଜିରଟା।